ଲୋକଙ୍କୁ ସଚେତନ କରାଯାଉଛେ, କିନ୍ତୁ ସେହି ଲୋକମାନେ ମାନବା ନାଇଁ। ହାତୀ ଦେଖବାର ଏତ୍କି ମନ ଅଛେ ଯେ ସେମାନେ ଭିତର ଭିତରକେ ପଶି ଯାଉଛନ୍। ଆଜ୍ଞା ମାନଙ୍କର କଥା ଟୋଟାଲି ନାଇଁ ମାନବା। ଆଜ୍ଞା ମାନେ ଇହାଦେ ଆନାଉନ୍ସ କରୁଛନ୍, ସେଇମାନଙ୍କୁ ଭିତରକେ ନାଇଁ ଯାଉନ୍ ବୋଲିକିରି। ଲୋକମାନେ ହିଁ ହେନ୍ତା ଅଛନ୍। ଦୟାକରି କେହି ବି ହାତୀ ପାଖକୁ ଯାଆନ୍ତୁ ନାହିଁ। ଦୟାକରି କେହି ବି ହାତୀ ପାଖକୁ ଯାଆନ୍ତୁ ନାହିଁ। ସମସ୍ତେ ନିଜ ନିଜ ଗାଁକୁ ଫେରନ୍ତୁ। ସମସ୍ତେ ନିଜ ନିଜ ଘରକୁ ଯାଆନ୍ତୁ, ଏଠାରେ କେହି ବି ରହନ୍ତୁ ନାହିଁ। ଦେଖୁଛ ତମେ? ହେ ଭିତରକେ ଦେଖ, ହନୁମାନଙ୍କର। ଯିଏ ଯିଏ ବି ହାତୀ ପାଖରେ ଅଛନ୍ତି, ସମସ୍ତେ ପଳାନ୍ତୁ। ଏଠାରେ କେହି ବି ରହନ୍ତୁ ନାହିଁ। ସମସ୍ତେ ନିଜ ନିଜ ଗାଁକୁ ଫେରି ଯାଆନ୍ତୁ। ଇହାଦେ ଆମେ ଅଛୁଁ, ଆମର୍ ଲୋକେସନ୍ ଯଦି କହେମି ବୋଇଲେ ମାଲପଡ଼ାର ଗୁଟେ କି ରଞ୍ଚୁଆ ବୋଲସନ୍, ସେହି ଜାଗାରେ ଅଛୁଁ। ଆଉ ହାତୀଟା ସେ ଜାଗାରେ ଆକ୍ଚୁଆଲି ଶୁଇଛନ୍। ଆଉ ସେହି ଜାଗାକେ ଇହାଦେ ପହଞ୍ଚୁଛନ୍ କିଛି ଇ ଜାଗାର ବଡ଼ ବଡ଼ ଜାନକାରିଆ ଲୋକମାନେ। ଆଉ ଭିତରକେ ପଲଉଛନ୍। ଆଜ୍ଞା ମାନେ ଇହାଦେ ଆନାଉନ୍ସ କଲା ପରେ ବି ସେମାନେ ଭିତର ଆଡ଼କେ ଯାଇଛନ୍। ବହୁତ ଦୁଃଖର କଥା ହେ ଯେ ସେମାନଙ୍କୁ ସଚେତନ କଲା ପରେ ବି ସେମାନେ ନାଇଁ ମାନବା। ଆନାଉନ୍ସ କରି ଦେଖୁଛନ୍ ଆଜ୍ଞା ମାନେ। ଆଜ୍ଞା ମାନେ କାମ ନାଇଁ କରବା ବୋଲିକରି ବହୁତ ସି ଜାଗାତେ କୁହାଯାଏସି, କିନ୍ତୁ ଆଜ୍ଞା ମାନେ ପୁରା ସବୁବେଲେ ଲାଗିଛନ୍, ସବୁବେଲେ ଲାଗିଛନ୍। ଆମେ ଯେହେତୁ ବହୁତ ଲୋକଙ୍କର ପାଖେ ପହଞ୍ଚିଥିନୁ, ସେହିମାନଙ୍କର ଅଭିଯୋଗ ରହୁଥିଲା ଯେ ଆଜ୍ଞା ମାନେ ଠିକ୍ ହିସାବେ ନିଜର ଡ୍ୟୁଟିକେ ନାଇଁ ନିଭାବା ବୋଲିକରି। ତ ଆମେ ଇହାଦେ ଗ୍ରାଉଣ୍ଡ ଜିରୋକେ ସେହି ଆଜ୍ଞା ମାନଙ୍କର ପାଖେ ବି ଟିକେ ଆସବା ଲାଗି ଚେଷ୍ଟା କରୁ, ତାଙ୍କର କାଣା ପରିସ୍ଥିତି ରହୁଛେ ଦେଖବା ଲାଗି ଚେଷ୍ଟା କରୁଛୁଁ। ଆଜ୍ଞା ମାନେ ବିଶ୍ୱାସ ନାଇଁ କରବେ, 2 ଦିନ 3 ଦିନ ହେଲାନ ଗାଧବା ନାଇଁ ତେନ୍। ସତର୍କ ରହୁନ୍, ସୁରକ୍ଷିତ ରହୁନ୍। ବାର ବାର ଆନାଉନ୍ସ କରାଯାଉଛେ ଆଉ ସମସ୍ତଙ୍କୁ ତାଗିଦ କରି ଦିଆଯାଉଛେ ଯେ ହାତୀ ଆପଣଙ୍କର ଅଞ୍ଚଳରେ ଅଛେ, ଆଉ ଆପଣମାନେ ସତର୍କ ରହୁନ୍। ଯେନ୍ ଆଜ୍ଞା ମାନେ ବି ଭିଡ଼ିଓ ଦେଖୁଛନ୍, ଏତେ ମାତ୍ରାରେ ସେୟାର କରୁନ୍ ଆଉ ଦେଖେଇ ଦଉନ୍ କି ଇ ଅଞ୍ଚଳରେ ହାତୀ ପଶିଛେ ଆଉ ହାତୀ ଲାଗି ବୋଲିକରି ସତର୍କ ରହିବାର ବହୁତ ଜରୁରୀ ଅଛି। ଦେଖିପାରୁଥିବେ ଆଜ୍ଞା ମାନେ ଇହାଦେ ସବୁ ଆଡ଼କେ ଛେକି କରି ରଖିଛନ୍ ହାତୀ ମାନକୁ। ବହୁତ ଦୁଃଖର କଥା ହେ ଯେ କିଛି ଆଜ୍ଞା ମାନେ ଏନ୍ତା ଅଛନ୍ ଯେନ୍ ମାନେ କି ମାନବା ନାଇଁ କଥା, ଭିତରକେ ପେଲି ଯାଉଛନ୍। ଏଟାକେ ନେଇକରି ନିହାତି ଭାବରେ ସଜାଗ ରହିବାର କଥା। ଆପଣ ମାନେ ବି ଚିନ୍ତା କରୁନ୍, ଏ ଆଜ୍ଞା ମାନେ ସବୁବେଲେ ଡ୍ୟୁଟି କରୁଛନ୍, କିନ୍ତୁ ତାଙ୍କର ଉପରକେ ଦୋଷ ଖାଲି ଲଥି ଦିଆଯାଉଛି। ସେଇ ଜିନିଷ ବି ନାଇଁ ହେବାର କଥା। ଡ୍ୟୁଟିଟା ସେମାନେ ବି ମଣିଷ ହେ, ଡ୍ୟୁଟିଟା ଯେନ୍ ହିସାବେ କରବାର କଥା, ଯେନ୍ଟା ଗାଇଡଲାଇନ୍ ଅଛି ସେଇ ହିସାବେ କରତେ ଚାଲିଛନ୍। ଭିତରକେ ଇହାଦେ ଫେର୍ ବି ଯାଉଛନ୍ ସେମାନେ, କେନ୍ ଆଡ଼େ ଗଲେ ଯିବି ନାଇଁ ଦିଶବା। ଆଜି ହଉଛେ 15 ଜାନୁଆରୀ, ଆଉ ଇହାଦେର ସମୟ ଯଦି କହେମି ବୋଇଲେ 10:40 ହେଇଛେ, ଆଉ ଇ ସମୟରେ ଇ ଘଟଣାଟା ଇ ଜାଗାରେ ଘଟୁଛେ। ତ ଆପଣମାନେ ସଜାଗ ରହୁନ୍ ସବୁବେଲେ। ଫରେଷ୍ଟ ଡିପାର୍ଟମେଣ୍ଟ ତାଙ୍କର ସାଙ୍ଗେ ଲାଗିଛନ୍, ଲାଇନ୍ ଡିପାର୍ଟମେଣ୍ଟ ତାଙ୍କର ସାଙ୍ଗେ ଲାଗିଛନ୍, ଆଉ କେନ୍ତା ସେ ସୁରକ୍ଷିତ ହିସାବେ ସେଇ ହାତୀକେ ଠିକ୍ ଦିଶା ଦେଇ ପାରବେ, ସେଇ ଜିନିଷଟା ବି ଚେଷ୍ଟା କରୁଛନ୍। ଏଟା ହଉଛେ ରିସେଣ୍ଟର ଅପଡେଟ୍, ଆପଣମାନଙ୍କୁ ଜଣେଇ ଦିଆଯାଉଛି, ଆପଣମାନେ ସଜାଗ ରହିବାର ଲାଗି। ନିହାତି ଭାବରେ ବହୁତ ଲୋକଙ୍କୁ ମନା କରବା ପରେ ବି ସେ ଆଜ୍ଞା ମାନେ ନାଇଁ ମାନି ପାରବା, ସବୁବେଲେ ସଜାଗ କରୁଛନ୍। ଗ୍ରାଉଣ୍ଡ ଜିରୋକେ ପହଞ୍ଚି କରି ଆପଣମାନଙ୍କୁ ଖବର ଦେଖଉଛୁ ଆମେ। ଏଟାକେ ନେଇକରି ଆପଣମାନଙ୍କର ମତାମତ କାଣା ରହିଛି, ନିହାତି ଭାବରେ କମେଣ୍ଟ ବକ୍ସରେ ଲେଖିକରି ଜଣାବେ। ବହୁତ ବହୁତ ଧନ୍ୟବାଦ।